ନମସ୍କାର। Welcome back to the channel ଅନମସ୍ତି ସମ୍ବଲପୁରୀ ବ୍ଲଗିଂକେ। ଆଉ ଦେଖୁନ୍, ଏଇଟା ନା ଆମର୍ ଘରର ଯେନୁ ଆମେ ରହୁଛୁଁ, ବ୍ୟାକ୍ ସାଇଡ୍ରେ ନା ଗୁଟେ ମେହେର ଭୁଲିଆ ମାନଙ୍କର ଗୁଟେ ବାହାଘରଟେ ଚାଲିଛେ। ତ ବଜା ବଜଉଛନ୍, ଏଟା କାଣା କାଣା କରୁଛନ୍ ସେ ଆମେ କେନ, ମାନେ 3 ଦିନ ହେଲାନ କରୁଛନ୍। ତ ଏମାନଙ୍କର ଅଲଗା କିଛି ଅଲଗା ରହୁଛେ ତାକର ପୁରା, ଆମର ଅଲଗା ରହେସି ପୁରା ତାର ରସମ ମାନେ। ତ ମୁଇଁ କାଲି ରାତିରେ ବି ଦେଖିଛେଁ, ମାନେ ଅଲଗା କିଛି କରୁଥିଲେ, କିନ୍ତୁ କି ଭିଡିଓ ଏକା ନାଇଁ ବନେଇ। ଆଜି ଭାବଲି ଟିକେ ଇହାଦେ ବନେଇ ଆସିଲି, କିନ୍ତୁ ଡେରି ହେଇଯାଇଥିଲା, ସରିଯାଇଥିଲା ନ। ମୋର୍ ଆସୁନ୍ ଆସୁନ୍ ଝରକାରୁ ଟିକେ ଏଇଟା ମୁଇଁ ବନେଇଛେଁ। ଆଉ ବ୍ୟାକ୍ ସାଇଡ୍ରେ ହିଁ ଏଇଟା ଅଛେ। ଆନା ତ ବହୁତ ଖୁସ୍, ସେ ଭୋଜି ଖାଇ ଯିମା କହୁଛେ। ନା, ନା, ଆମକୁ ତ ନାଇଁ ଡାକି କହେଲେ, ନାଇଁ ଡାକଲେ ହେଲା, କାଁ ହେଲା ବୋଲସି ସେ। ଆଉ ସେ ବହୁତ ଖୁସ୍ ହେଇଯାଉଥିଲା। ଏକ୍ଚୁଆଲିରେ ହଲ୍ଦି ମାଖୁଛନ୍ ବୋଧେ, ଲେଡ଼ିଜ୍ ମାନେ କିଏ ନାଇଁ ଇଟା କରବାର୍, କିନ୍ତୁ ପିଲାମାନେ, ଜେଣ୍ଟସ୍ ମାନେ ନା, ସେ ତାହାକେ ମଖାମଖି ଏସବୁ କରୁଛନ୍, ମୁଇଁ ଯାହା ଦେଖିଲି। ତ ତାକର୍ କିଛି କିଛି କରୁଥିବେ। ଆଉ ଇ ଜାଗାରେ ଏତ୍କି ଗରମ, ଏତ୍କି ଗରମ ହଉଛେ ଯେ ଲାଗୁଛେ ଯେ ନା, ବାପରେ, କାଣା କହେମି। ମୁଇଁ ଭିଡିଓ ବନାବାର ଚକ୍କରରେ ଫ୍ୟାନ୍ ବି ନାଇଁ ଚଲେଇ କି କୁଲର୍ ବି ନାଇଁ ଚଲେଇ, ଯେନ୍ଟା କି ମୁଇଁ କହୁଛେଁ ସେଇଟା ନାଇଁ ଶୁଭେ କହିକିନା। ଆଉ ସେଥିର୍ ଲାଗି ବହୁତ ଦିନ ପରେ ଭିଡିଓ ବନଉଛେଁ। ଆଉ ଆଗରଟା ଗୁଟେ ଭିଡିଓ ଥିଲା, ଯେନ୍ଟା କି ଆଜି ମୁଇଁ ଜଷ୍ଟ ଏଡିଟିଂ କରିକି ଦଉଛେଁ, ସେଟା ଆପଣମାନେ ଯେ ଦେଖିଥିବେ, ଦେଖିଥିବେ। ଆଉ ତାରପରେ ଆଜି ଗୁଟେ ଏଇଟା ଫେର୍ ବନଉଛେଁ, ବ୍ଲଗ୍ଟେ ଷ୍ଟାର୍ଟ କରିଛେଁ। ଭିଡିଓ ବନାବା ଇ ଟାଇମ୍ରେ ହାଲତ ଏକା ନାଇଁ ନ, ହେନ୍ତା ଲାଗୁଛେ, ବହୁତ ଏଟା ଲାଗୁଛେ। ଆଉ ଏତ୍କି ଝାଲ ଦଉଛେ ଯେ କାଣା କହେମି, ପୁରା ଖରା ତ କହେଲେ ନାଇଁ ସରେ। ତ ଆନା ଦେଖୁଛେ ଟିଭି, ମୁଇଁ ଯାଏସିଁ ତାକେ ଗାଧ୍ ଗାଧ୍ କହେମି, ସେ ଦେଖୁଛେ କାର୍ଟୁନ। ବହୁତ ଗରମ। ରାନ୍ଧିଥିଲି ଦେଖୁନ୍, ହେ ମାନଙ୍କରଟା ଦେଖି ଯାଇଥିଲି, ଆପଣଟା ଏଇଟା ପିନ୍ଧିଥିଲି ଯେ ଏବେ ଜଷ୍ଟ ଖୁଲିଛେଁ। ଆଉ ଆଜି ଆମର ବନିଛେ, ମାଛ୍ ଟିକେ ବନିଛେ, କାଏଁଯେ ବେଲେ ଆଉ ଖାଇ ନାଇଁ ହୁଏ, ଏଇଟା ରଜ ଚାଲବା ନା, ତ କହିକିନା କିଛି ଟିକେ ଆନବ କହିଥିଲି ବେଲେ ଏଇଟା ଆନିଛନ୍ ମାଛ୍, ଦେଖୁନ୍, ଆଉ ଟିକେ ଡାଲମା। ଡାଲମାଟା ନା ମୁଇଁ କାଲି ରାତିରେ କରିଥିଲି ରୁଟିରେ ଖାଇବାର୍ ଲାଗି, ତ ସେଟା ରହିଯାଇଛେ ଯେ ନାଇଁ ଫିକେ ଆଉ ଖାଇଦେମା କହୁଛେଁ। ତାପରେ ମୁଇଁ ଛାନି ଦେଇଛେଁ ଚିପ୍ସ, ତ ଏତ୍କି ହିଁ କରମି। ତାପରେ ଅଛେ ମ୍ୟାଙ୍ଗୋ, ଆଜି ବହୁତ ବଢ଼ିଆ ବଢ଼ିଆ ମ୍ୟାଙ୍ଗୋ ଆସିଛେ, ଦେଖ, ଅନା ହେଇଛେ ବଡ଼ ବଡ଼ଟା। ତ ମ୍ୟାଙ୍ଗୋ ଖାଇବାର ଅଛେ, ଛୋଟଟା ବି ଅଛେ। ଏଟା କାଲି କିଣିଥିଲି, ଏଟା ଆଜି ଅନା ହେଇଛେ। ସବୁ ପ୍ରକାରର ଅଛେ ଦେଖୁନ୍। ତ ମ୍ୟାଙ୍ଗୋ ଆଉ ଚିପ୍ସ, ତାପରେ ଡାଲମା ଆଉ ମାଛ୍ ଆଜି ହେଇଛେ। ଶାଗ୍ ଅନା ହେଇଛେ, କିନ୍ତୁ ମୁଇଁ ଶାଗ୍ ନାଇଁ ରାନ୍ଧେ। ମାଛ୍ ହେଇଛେ, ଶାଗ୍ କାଣାକେ ରାନ୍ଧମି? ଆନାକେ ଆଗ କହେସି ଗାଧେଇ ଯିବା। ଏ ଆନା, ଯା ଗାଧବୁ ଯା। ଦେଖୁନ୍ ସେ କାର୍ଟୁନ ଦେଖୁଛେ ଏଇଟା। ଆଉ ତାହାକେ ଗୁଟେ ଘରଟେ ଦେଇଥିଲି ମୁଇଁ ପେସରା ମେଲାବାର୍ ଲାଗି ଏଇ କାର୍ଟୁନ, ଏଇ ତାର ଖେଲନା ଯାକ। ଆଉ ଫେର୍ ସେ ଏଇ ଘରଟା ବି ଏଇଟା କରିଦେଲାନ। କେଁ ଚୁଟି କାଏଁ ଖୁଲିଦେଲ? ଖୁଲିଗଲା। ଏଇ ଜାଗାରେ ଆନାର ଖେଲନା ଦେଖୁନ୍। ବହୁତ ଜୋର ଖରା ହଉଛେ, କାଣା କହେମି। ଇନୁ ଅଧା, ସେନୁ ଅଧା, ସବୁଆଡ଼େ ପକେଇଛୁ, ଅଧା ଅଧା ସେ ଘରେ ଅଧା, ଇ ଘରେ ଅଧା। ଗୁଟେ ଜାଗାରେ ରଖତୁ କି ନି ବେଟା? ନା, ଇହାଦେ ଆନା ଖେଲନା ବି ରଖବାର୍ କେ ମୋର୍ ହାଲତ ଏକା ନାଇନ। ଫେର୍ ବି ଥୁଉଛେଁ, ରଖୁଛେଁ, ଯେତେବେଲେ ପାରୁଛେଁ ଯେ, ଆଉ ନାଇଁ ହେଲେ ନା ହେନ୍ତା ହିଁ ପଡ଼ିଛେ। ଆଉ କାଣା କହେମି, ନାଇଁ ପାରବାର୍ ନ ଆଉ। ତ ଠିକ୍ ଅଛେ, ବହୁତ ଗରମ ଲାଗୁଛେ। ମୁଇଁ ଝରକାଟା ଦେଲେ ଯାଇ, ନାହେଲେ ନା, ଏ ଝରକା ଆଡ଼ୁ ପୁରା ସେ ଗରମ ହାୱା ଆସୁଛେ, ଝାଉଁ ଯେନ୍ଟା କି ମାରସି କହେସନ୍। ତ ଝରକା ଦେଲେ ଯାଇ, ମାନେ ବନ୍ଦ କରିଦେସି ମୁଇଁ। ଏଟା ଆମର ବେଡରୁମଟା ଦେଖୁନ୍। ବହୁତ ବଢ଼ିଆ ଘରକେ ଲାଇଟଟା ପୁରା ବହୁତ ବଢ଼ିଆ ଆସୁଛେ। ହେଲେ କାଁ କର୍ମା, ଏଇଟା ଝାଉଁ ବି ମାରୁଛେ ନା ଇହାଦେ। ତ ଇଆଡ଼େ ବ୍ୟାକ୍ ସାଇଡ୍ରେ ଅଛେ, ବାହାଘର ହଉଛେ, ଚାଲିଛେ। ଏଟା ଟିକେ ପୁରା କେଡ଼େରେ ଜୋର ସାଉଣ୍ଡ ହଉଛେ। ଏ କବାଟଟା କେନ୍ତା ହେଇଛେ ଯେ ମୁଇଁ ବି ନାଇଁ ଜାନି। ଏବେ ହେଇଯିବା ଅନ୍ଧାର। ସବୁ ଇଣ୍ଡେ ଯଦି ଦେଇଦେଲେ ନା ପୁରା ଘରଟା ଅନ୍ଧାର ହେଲେ କାଁ କର୍ମା, ଦିନର ବେଲି ଦେବାର୍କେ ପଡ଼୍ସି, ନାହେଲେ କୁଲର ଟିକେ ଚଲାମା ନାହେଲେ। ଓ ଖୁଲା ହେଇଛେ। ଇହାଦେ ତ ଏସି ଏତ୍କି ବେଲୁ ନାଇଁ ଚଲାନ୍। ଚଲାଲେ ବି ହେତା ଯେ ଏସି କବାଟ ଦେଇକି ରହବାର୍କେ ପଡ଼୍ସି ଯେ ନାଇଁ ହୁଏ ଟିକେ। ଏସିର କୁଲର ହିଁ ଚଲେଇଦେମା। କୁଲର ଚଲେଇ ନେଲେ ଏବେ ସାଉଣ୍ଡ ହେବା, ଯେନ୍ଟା କି ମୁଇଁ କିଛି କହି ନା ପାରେ। ହେଇଗଲା। ଖାଇଲା ବେଲା ଟିକେ ପାଏନ୍ ଅଛେ, ଅଛେ। ତ ଫ୍ରେଣ୍ଡସ୍ ମାନେ, ଏଇଟା ଦେଖୁନ୍, ଯେନ୍ ବାହାଘର ଦେଖେଇଥିଲି ସକାଲୁ, ଏଇଟା ହେ ସାଇଡ୍କେ ଆପଣମାନେ ଦେଖି ପାରୁଛନ୍ କି ନାଇଁ ଯେ, ହେନୁ ନା ଚିକେନ୍ ବହୁତ ଗଦା କରି ପକେଇଛନ୍। ମୁଇଁ ଏଟା ଯଦି ଯେତେବେଲେ ୱିଣ୍ଡୋ ଖୋଲିଦେଲି ନା, ଦେଖିଲି ଯେ ବାପରେ, ସେଇଟା ମାରୁଛନ୍। ଚିକେନ୍ ବୋଧେ ହେବା ତାକର୍ ଆଜି ରାତିରେ ଭୁଜି। ଆଉ ଏଇଟା ସନ୍ଧ୍ୟା ବେଲର୍ ଟାଇମ୍ ଏ, ମୁଇଁ 5:30, 6 ବାଜିଥିଲାନ, ଆଉ ଏଇଟା ଦେଖଉଥିଲି, ତ ଦେଖି ପକାଲି ଦେଖୁନ୍। ତାରପରେ ଏଇ ଜାଗାରେ ଇଟା 7:30 ହେଇଯାଇଥିଲାନ, ଆନା ତାପରେ ଟିକେ ପଢ଼ୁଛେ। ତାପରେ ଆଗକେ ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍, ମୁଇଁ ବରାତ ଆସିବେ। ଏଇଟା ଯେନ୍ ଭିଡିଓ ଟିକେ ମୁଇଁ କ୍ଲିପ୍ ନେଇଛେଁ ଦୁଇ ତିନିଟା। ଏଇଟା ରାତିର 11:30 ହେଇଥିଲା, ଆଉ ଆମେ ନାଇଁ ଶୁଇଥାଇତେ। ତ ବରାତ୍ ଆସ୍ଲା ପରେ ମୁଇଁ ହେଟା ଟିକେ ଦେଖେଇଦେଲି, ହେଟା ବର୍ ବରୁଥିଲେ, କାଣା କାଣା କରୁଥିଲେ। ତାପରେ ଏଇଟା ମୁଇଁ ଭଏସ୍ ଓଭର୍ ଦେଲା ବେଲେ ନା, ପୁରା ମେନ୍ ରୋଡ଼ରେ ଆମେ ରହୁଛୁଁ, ତ ଗାଡ଼ି ମାନେ ଯାଉଛେ, ସାଉଣ୍ଡ ହଉଥିବା। ତାପରେ ଦେଖୁନ୍, ଏଇଟା ତାକର୍ ଗେଟ୍ ନିକେ ଆନିକି ଗାଲ୍ ଗୁଲା ସେକୁଛନ୍, କାଣା କାଣା କରୁଛନ୍। ଏଇଟା ବି ଟିକେ ନେଇଯାଇଥିଲି। ଆଉ ଆଜିର ବ୍ଲଗ୍ଟା ଇନୁ ହିଁ ଏଣ୍ଡ କର୍ମା। ତ କେନ୍ତା ଲାଗଲା କମେଣ୍ଟ କରିକିରି ବତାବେ। ଯଦି କିଏ ଚ୍ୟାନେଲ୍ରେ ନ୍ୟୁ ଅଛନ୍, ସବସ୍କ୍ରାଇବ୍ କରବେ। ରହିଲି ଫ୍ରେଣ୍ଡସ୍, ବାଏ ବାଏ।